ପହେଲା କରି ମୁଇଁ ନୂଆ ଜବ୍‌ରେ ଜଏନ୍ କରିଥିଲି। ବଡ଼ଟେ କମ୍ପାନୀ ଥିଲା। ସମ୍ବଲପୁରରେ ରହେବାର୍‌କେ ପଡୁଥିଲା। ଦିନ୍ ହେଇଥିଲା ହେ 10 କି 15 ଦିନ୍। ସେଦିନ କିନ୍ତୁ ଅଫିସରେ ସଭେ ଖୁସିରେ ଥାନ୍। ସଭେ ସମକୁ ୱିଶ୍ କରୁଥାନ୍। କାରଣ ସେଦିନ ଥିଲା ଫ୍ରେଣ୍ଡସିପ୍ ଡେ। କିଏ ବେଲବୁଡ଼େ କେନ୍ ଭୁଜି ଭାତି କରବେ, ଲାଗି ଯାଇଥାନ୍ ଜିନିଷ୍ ପାତି ଘିନା ବିକାରେ। ହେଲେ ଇ ସହରଟା ମୋର୍ ଲାଗି ଏକଦମ୍ ନୂଆ ଥିଲା। କେନ ହେଇଥିଲେ ନ ମୋର୍ ସାଙ୍ଗ, ନା ମୋର୍ ସାଙ୍ଗ, ନା ମୋର୍ ମଉଜ ମସ୍ତି। ହେଲେ ନବୀନ ସାର୍‌କୁ ମୁଇଁ ଦେଖଲି, ସେ ଟିକେ ଅଲଗା, ସମକିରର୍ ନୁ ଅଲଗା। ସିଏ ବି ମୋର୍ ମେତାଲ୍ ଏକଲା ଥିଲେ, ହେଲେ ବହୁତ ଖୁସ୍ ରହେସନ୍ ସବୁବେଲେ। ସିଏ ବି ଫ୍ରେଣ୍ଡସିପ୍ ବ୍ୟାଣ୍ଡ ଘିନିଥାନ୍, କେକ୍‌ର ଅର୍ଡର ଦେଇଥାନ୍। ମନ୍‌କେ ଟିକେ କୌତୂହଲ ଜାତ୍ ହେଲା। ନବୀନ ସାର୍ ତ ଏକଲା ମନୁଷ୍, ଆର୍ କାହାର୍ ଲାଗି ଫ୍ରେଣ୍ଡସିପ୍ ବ୍ୟାଣ୍ଡ ଆଉ ଇ କେକ୍ ଘିନିଛନ୍ ଯେ? ପାଖ୍‌କେ ଯାଇକରି ଜାନବାର୍‌କେ ଚାହେଲି। ପହେଲା ୱିଶ୍ କଲି, "Happy Friendship Day, sir." ସେ ବି ୱିଶ୍ କଲେ ଆଉ କହେଲେ, "ଲୁକେ ଅନେକ ସାଙ୍ଗ ରଖିଥିସନ୍, ଏତେ ସେୟାର କରାକରି ବି ହେସନ୍, କେତେ କଥାବାର୍ତ୍ତା ହେସନ୍, ଫିର୍ ବି ସେମାନେ କହେସନ୍ ମୋର୍ ସାଙ୍ଗ ମତେ ବୁଝି ନାଇଁ ପାରଲା। ବଡ଼ା ଷ୍ଟ୍ରେଞ୍ଜ ଲାଗ୍‌ସି, ବଡ଼ା ଅଡୁଆ ଲାଗ୍‌ସି। ହେଲେ ଦେଖ, ମୋର୍ ଗୁଟେ ହି ଫ୍ରେଣ୍ଡ ଅଛେ, ତାର୍ ସାଙ୍ଗେ ମୁଇଁ ବହୁତ ବରଷ୍‌ରୁ ଫ୍ରେଣ୍ଡସିପ୍ ରଖିଛେଁ, ଆଉ ମୁଇଁ ତାର୍ ସାଙ୍ଗେ କଥା ବି ନାଇଁ ହୁଏ, ଲେକିନ୍ ସେ ମୋର୍ ହର୍ ଭାବ୍‌କେ ବୁଝି ହେସି, ସେ ମୋର୍ ହର୍ ସୁଖକେ, ହର୍ ଦୁଃଖକେ ଜାନି ପକାସି। ଫ୍ରେଣ୍ଡ ହେବା ତ ମୋର୍ ଫ୍ରେଣ୍ଡ ମେତାଲ୍।" ମୁଇଁ ଶୁନିକରି ବଡ଼େ ଆଶ୍ଚର୍ଯ୍ୟ ହେଲି। ଇ ଜମାନାରେ ଏନ୍ତା ବି ଫ୍ରେଣ୍ଡ ଅଛନ୍? ଇତାର୍ ପୂର୍ବରୁ ଆଉ କାଣା କହେତି, ସେ ନିଜେ ହିଁ କହି ପକାଲେ, "ଆଜକା ମୋର୍ ସାଙ୍ଗେ ଚାଲ, ମୋର୍ ସାଙ୍ଗକେ ବି ଭେଟେଇ ଦେମି, ଆଉ କେନ୍ତି ମୁଇଁ ହେନ୍ତା ଫ୍ରେଣ୍ଡଟେ ପାଏଲି ଯେ ବି କହେମି।" କିଛି ସମୟ ଉତାରୁ ଦୁହି ଜଣ ଗାଡ଼ିରେ ବସ୍‌ଲୁ, ଗଲୁ ତାକର୍ ଘରକେ। ବାଟେ ସେ କେକ୍‌ଟା ବି ଧରଲୁ, ଯେନ୍‌ଟାକି ତାକର୍ ଫ୍ରେଣ୍ଡକେ ଦେବାର୍ ଥିଲା। ସେନ ଲେଖା ଥିଲା, "Happy Friendship Day, my dear friend." ଯେନ୍ତା ନବୀନ ସାର୍ ତାକର୍ ଘରକେ ଯାଇଛନ୍ ଆଉ କବାଟଟା ଖୋଲିଛନ୍, ଏକଦମ୍ ନର୍ଦି ଆସିଛେ ତାକର୍ ସାଙ୍ଗ। ହଁ, ତାକର୍ ସାଙ୍ଗ। ଲେନ୍ସଟା ହଲଉଥିଲା, ଦେହକେ ଏକଦମ୍ ଚଢ଼ି ପକେଇଛେ। ନବୀନ ସାର୍ କହି ପକାଲେ, "ଏ ମୋର୍ ଦୋସ୍ତ, ହ୍ୟାପି ଫ୍ରେଣ୍ଡସିପ୍ ଡେ। ଦେଖ୍ ତୋର୍ ଲାଗି ମୁଇଁ କାଣା ଆନିଛେଁ, ଏକଦମ୍ ମିଠା କେକ୍, ତୋର୍ ଫେଭରେଟ୍ ଭ୍ୟାନିଲା ଫ୍ଲେଭରର।" ମୁଇଁ ଦେଖିକିରି ଆକା ହେଇଗଲି। କୁକୁରଟେ ଆଉ ସାର୍‌ଙ୍କର ବେଷ୍ଟ ଫ୍ରେଣ୍ଡ। ନବୀନ ସାର୍ ମୋର୍ ମୁହଁର ଅବସ୍ଥାକେ ଦେଖିକରି କହେଲେ, "ଇଟା ମୋର୍ ବେଷ୍ଟ ଫ୍ରେଣ୍ଡ ମୋତି। ଇ ଅକବାରୀ ଷାଣ୍ଢଟେ ହେଇଥିଲା, ଅକବାରୀ ରଞ୍ଚେଟେ। ଗୁଟେ ଟ୍ରକଟେ ତାର୍ ମା'କେ ଚେପି ଦେଲା। ବିଚରା ଅନାଥ ହେଇଗଲା। କେଁ କେଁ କାନ୍ଦୁଥିଲା। କେଁ କେଁ କାନ୍ଦୁଥିଲା ରୋଡ ମଝାନୁ। କିଏ ହେଲେ ଶୁନତା ତାର୍ ଡାକ୍। ମୁଇଁ ସେ ବାଟୁ ଯାଉଥିଲି, ଯେନ୍ତା ମୋତିକେ ଦେଖଲି, ମୋର୍ ଜୀବନର୍ ଘଟଣାଟା ସୁର୍ ପଡ଼ିଗଲା। କିଛି ଦିନ ପୂର୍ବରୁ ହିଁ ମୋର୍ ମା ବାପା ବି ଗୁଟେ କାର୍ ଆକ୍ସିଡେଣ୍ଟରେ ମରି ଯାଇଥିଲେ ଆଉ ମୁଇଁ ଅନାଥ ହେଇଯାଇଥିଲି। ମତେ ଲାଗଲା କୁକୁର ଛୁଆଟେ ନୁହେଁ, ମୁଇଁ ସେ ବିଚ୍ ରାସ୍ତାରେ ଠିଆ ହେଇକରି ଚିତ୍କାର କରୁଛେଁ, ଭୋ ଭୋ କାନ୍ଦୁଛେଁ, ମା ମା ଡାକୁଛେଁ। ଇ ଛୁଆ ଭିତରେ ମୋର୍ ହିଁ ପ୍ରତିଛବିଟା ମତେ ଦିଶୁଥିଲା। ସଡ଼କରୁ ଧରି ଆନଲି ତାହାକେ। ସେଦିନୁ କିନ୍ତୁ ମୁଇଁ ତାର୍ ଲାଗି ତାର୍ ଅକେଲାପନର ସାଥୀ, ଆଉ ସେ ମୋର୍ ଅକେଲାପନର ସାଥୀ। ମୁଇଁ ଟେଟକନେ ଥାଇକରି ଖାଲି ନବୀନ ସାର୍‌କର୍ ଆଁଖ୍‌କେ ଦେଖୁଥିଲି। ସେ ଭାବ୍‌କେ ପଢ଼ବାର୍‌କେ କୋସିସ୍ କରୁଥିଲି। ତାକର୍ ଆଁଖି ଥିଲା ଆଖି ଲହ।